ତ ଏଇଟା ଦେଖୁନ୍, ତ ଦେଖୁନ୍, କରିଛେ ସବୁଆଡ଼େ ହେତକର୍ ଗ୍ରୀନ୍ ଗ୍ରୀନ୍ ହେଇଯିବା ଇଆଡ଼େ। ହଁ, ଏଇଟା ଏନ୍ତା ହେଇଗଲା। ଏଇଟା ଦେଖୁନ୍। ଫ୍ରେଣ୍ଡସ୍, ଗୁଡ୍ ଇଭିନିଂ, ଜୁହାର ସମସ୍ତଙ୍କୁ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଆପଣମାନେ ଭଲସେ ଥିବେ, ମୁଇଁ ହେଲେ ବହୁତ ଭଲସେ ଅଛେଁ। ତ ଆଜି ଗୁଟେ ବି ଛୋଟିଆ ଭିଡିଓରେ ବହୁତ ବହୁତ ସ୍ୱାଗତ। ଆଉ ଭିଡିଓ ଯଦି ଭଲ ଲାଗଲେ ଲାଇକ୍, ସେୟାର, କମେଣ୍ଟ କରବେ। ଆଉ ଚ୍ୟାନେଲ୍ ଯେନ୍ମାନେ ନୂଆ ଥିବେ ସେମାନେ ସବସ୍କ୍ରାଇବ୍ କରବାର ବିଲକୁଲ ନାଇଁ ପାସରିବେ ଫ୍ରେଣ୍ଡସ୍। ଆଉ ଗୋଟେ ଦେଖୁଛନ୍, ଛୁଆମାନେ ମତେ ଡିଷ୍ଟର୍ବ କରୁଛନ୍ ଭିଡିଓ ବନାଲା ବେଲେ। ମୋର୍ ପରୀ ଝିଅକେ ଦେଖେଇଦେମି ଆପଣମାନକେ, ଭୂତନୀ। ଆସ ତ ବେଟା, ମୋର୍ ଝିଅର ଆଖିର୍ କଜଲ କରିଦେବା ପାଗଲ। କେନ୍ତା ଲାଗୁଛେ ଆମର କ୍ୟୁଟ୍ ପରୀ? କେନ୍ତା ଲାଗୁଛେ କମେଣ୍ଟ କରିବେ ତ। ଇଆଡ଼କେ ଆସ ଗୋ, ଦେଖ, ଦେଖ ନା। ଏନ୍ତା କର, ଓକେ। ଇନକେ ଦେଖବ ବେଟା। ଯେନ୍ତା ନାଚସି ଯେ କାଣା କହେମି ଆପଣମାନକେ, ବହୁତ ସୁନ୍ଦର ନାଚସି ମୋର୍ ଝିଅ ନା ଧନ। ଆହାନ୍ ବି ଆସ୍ମି ବୋଲୁଛି ରେ ବା। ଆ, ତୁଇ ବି ନା ରହ ବାକି। ତ ଫ୍ରେଣ୍ଡସ୍, ଏବେ କିନି ଯିମା ବାହାରକେ, ଟିକେ ବୁଲି ବୁଲା କରି ଆସ୍ମା ଏବେ। ଘରର କାମ ତ ଟିକେ ସରିଛେ ବଲ ତ, ବେଶୀ ବି ନାଇଁ, ଯେନ୍ ଦୁଇ ଚାରଟା ହାତ ସିଲେଇ ଥିଲା କିନି, ଦୁଇ ଚାରଟା ବେଲେ। ଆସ। ଜୁହାର କର, ଗୁଡ୍ ଇଭିନିଂ, ଜୁହାର। ତ କେତେ ଛଅ ଖଣ୍ଡ ଥିଲା ହାତ ସିଲେଇରଟା, ତ ସେଟା ମୁଇଁ ଆଜି କରିଦେନି, ଆର୍ ଆଜିକା ସିଲାସୁଲି ନାଇଁ କରିନ। ତ ନାନୀ ଘରେ ଯାଇଛନ୍ ଫେନ୍ସି ଷ୍ଟୋର୍, ଭାତ ବସେଇ ଦେଇକି ଯାଇଛନ୍, ତ ଟିକେ ଦେଖିଦେସି। ଏଟା କାଟିଛନ୍, ଭାଜିବି। ତ ନାଇଁ ଆସଲେ ମୁଇଁ ଭାଜିଦେମି ଜଲ୍ଦି କରି, ଭାତ ହେଇଗଲା ପରେ କାଁ କରମି କହ, ମୁଇଁ ଏକା ଭାଜିଦେମି। ଆଉ ମୁଇଁ ଆପଣମାନକେ ଗୋଟେ ଜିନିଷଟେ ଦେଖାମି କହୁଥିଲି, ତ ଚାଲନ୍ ଦେଖେଇଦେସି ଆପଣମାନକେ ଆଉ। ତ ଏଇଟା ଦେଖୁନ୍, ଖେଜୁର। ତ କାଲିକା ଆମେ ଜାମୁନ୍ ଫିର୍ ଖାଇଲୁ, ଜାନିଛ? ନୂଆ ନୂଆ ଜାମୁନ୍ ପୁରା ମସ୍ତ ଲାଗଲା ପୁରା। ଏଟା ଆନି ଦେଇଥିଲେ, ଦୁଇଟା ମିଶେଇ ଆନି ଦେଇଥିଲେ ଗୋଟେ କାକାଟେ। ତ କମ୍ ନ ଏଟା ଅଛି, କାଲିକା ଖାଇଦେନୁ କିନି, ଅଧା ଏଟା ଅଛି ଏବେ। ତ ଆଘରର୍ ଭଲିଆ ତ ଖାଇବାର୍ ଲାଗି ବେଶୀ ନାଇଁ ମିଲବାନ, କମ୍ କମ୍ ହେନ୍ତା ମିଲୁଛେ ବୋଲ ତ। ଯେତେବେଲେ ଆମେ ଛୋଟ୍ ଥିନୁ କିନି ପୁରା ନାଇଁ କହନ, ପୁରା ଜାମ୍ ହେବା ଆର୍ ଖଜୁର୍ ଯେତେବେଲେ ହେଇଯିବା କିନି, ଗଛ୍ ତଲରେ ଆମର୍ ଡେରା ଥିବାନ ପୁରା। ଇସ୍କୁଲ ଗଲା ବେଲେ ବି କିନି ଗୁଟେ ତାର୍ ମାନେ ଏବେ ମୋର୍ ସେନ ରହେସନ୍, ମୋର୍ ଦିଅର୍ ଘରେ ରହେସନ୍, ସେନ ଗଛ୍ ବି କାଟିଦେଲେନ। ସେ ଗଛେ ଏତେ ଖଜୁର୍ ହୁଏ ଯେ କିନି ନାଇଁ କହନ। ଆମେ କିନି ଇସ୍କୁଲ ଗଲା ବେଲେ ଘାଏ ଖାଉଁ, ଆସ୍ଲା ବେଲେ ଖାଉଁ ଘାଏ। ଆର୍ ଆମର୍ ସ୍କୁଲରେ କିନି ଥିଲା ଜାମ୍ ଗଛ୍ ଗୁଟେ, ସେ ଜାମ୍ ଗଛ୍ ତ ଆମର୍ ଫୁସଫୁନି ହେଇଯାଏନ ପୁରା। ବହୁଟେ ପୁରା ହେନ୍ତା ବାହାରକେ କିନି ଯାଉଛୁଁ ବୋଲିକରି ବାହାନା ମାରି କରି କିନି ପଲେଇ ଯାଉଁ ଜାମ୍ ଗଛ୍ ତଲକେ ଜାମ୍ ଖାଇବାର୍ ଲାଗି। ଆର୍ ସେଟା ଫେର୍ ଘୁଲି ଜାମ୍। ତ ଏଇଟା ଦେଖନ୍, ଏଭେ କିନି କାଁ ହେଲା ନି ମିଲବାର୍ ଜାନିଛ କାଁ? ଛୁଆମାନେ କିଏ ଇଣ୍ଟରେଷ୍ଟ ନି ଦେବାର୍ ନ ଖାଇବାର୍ ପିଇବାର୍ କେ ହେନ୍ତା, ଖାଲି ତାର୍ ମାନେ ପଢ଼ାରେ ଧ୍ୟାନ୍ ଅଛେ ଟିକେ, ବସ୍ ଖେଲବେ ଆର୍ କିନି ଟ୍ୟୁସନ୍ ଯିବେ, ପଢ଼ାପୁଢ଼ି ତାକର୍ ବହୁତ ସାରା କାମ୍। ଆମେ ତ ଆଗରୁ ଯେନ୍ତା ବୁଲୁଥିନୁ ଯେ ନାଇଁ କହନ, ପୁରା ବହୁତ ବଲିଆ ବୁଲୁଥିନୁ ଆଘେ। ଆରୁ ଏବେର ଛୁଆମାନେ ତ ଖାଲି ପାଠରେ ଏକା ଧ୍ୟାନ୍ ବୋଲ ତ, ତ କାଣା ଆରୁ ଖାଇ ପାରବେ ଜାମ୍? ଆମର୍ ଏନ୍ତା ତ କେଭେ ଇ ଛୁଆମାନେ ଏନ୍ଜୟ ନାଇଁ କରବାର୍, ଆମେ ଯେତେ ଏନ୍ଜୟ କରିଥିନୁ ଯେ। ତ ଏଇଟା ଫ୍ରେଣ୍ଡସ୍, ଇଟା କିନି ଭାଜି ଦେମି, ନାନୀ ଘରେ ତ ନାଇଁ ଆସଲେ ବେଲେ କିନି ଭାଜି ହେଲେ ଦେସି। ଆରୁ କିନି ଏନ୍ତା ବି କାମ୍ ନାଇଁ ନ ମୋର୍, ସିଲାବାର୍ ଥିଲେ ତ ଏନ୍ତା ବି ତାମାନେ ରାନ୍ଧସନ୍ ବୋଲେ ତ ମୁଇଁ ମୋର୍ ରାନ୍ଧବାର୍ ଥିଲେ ବି ତାମାନେ ରାନ୍ଧି ରୁନ୍ଧା ଦେସନ୍ ଗାଏ। ଆଉ ଇହାଚିନି ତ ସିଲାବାର୍ ନାଇଁ ନ ବେଲେ ମୁଇଁ ହେଲେ ରାନ୍ଧି ଦେସି ବଏନି। ଆର୍ କିନି ଇଟା ଭାଜି ଦେମା। ଆଉ ମୁଇଁ କହୁଥିନି ଇଟା ମତେ ବହୁତ ଭଲ୍ ଲାଗ୍ସି ବୋଲିକରି କହୁଥିନି, ମତେ କଙ୍କଡ଼ୋ ଭଜା ସତେ ଭଲ୍ ଲାଗ୍ସି। ମତେ କାଁ ହେଲା ଯେ କିନି ଏନ୍ତା ତାର୍ ମାନେ କଞ୍ଚା ପନିପରିବା କିନି ସବୁ ଭଲ୍ ଲାଗ୍ସି, ହେନ୍ତା କେନ୍ ପନିପରିବା ନାଇଁ ନ ଯେ ମତେ ଭଲ୍ ନାଇଁ ଲାଗେ ବୋଲିକରି। ତ ଏଇଟା କିନି ଭାତ୍ କେ ଟିକେ ଉଞ୍ଚି ଦଉଥିନି, ଆମର୍ ଦେଶୀ ଚାଉଲର୍ ଭାତ୍ କିନି ବେଲେ ନି କହନ ଲଟକି ଯାଏସି ପୁରା। ଆଉ ଭାତ୍ ତ ଜାନିଛନ୍, ଦେଖେଇ ଦେଇଛେଁ ଆପଣମାନକେ କେନ୍ତା ଦିଶସି ଯେ। ତ ସେଥିର୍ଲାଗି ବୋଲି ମୋର୍ ରିହାନ୍ ତ ବିଲକୁଲ ଘରେ ତ ଖାଇବାର୍ ବି ନାଇଁ। ତ ଏଇଟା ଦେଖୁନ୍, ଏଇଟା କିନି ଆଜି ମା କିନି କୁଲୁଥ୍ ଚାହା ବନେଇଥିଲି ବୋଲେ ତ ଏଟା ପିଇ ସାରଲୁନ ଏବେ। ଆଉ ଏଇଟା ଯେନ୍ ରହିଯାଇଛେ କୁଲୁଥ୍ ମାନେ, ଅମୁଲରେ ବନାସନ୍ କିନି ବହୁତ ଟେଷ୍ଟ ଲାଗ୍ସି ପୁରା ଚାହାଟା। ତ ମୁଇଁ ଆପଣମାନକେ ସେୟାର କରିଛେଁ କୁଲୁଥ୍ ଚାହା ବି, ସେଟା କେନ୍ତାର୍ ବନାସନ୍ ଯେ। ତ ଯେନ୍ ମାନେ ନି ଦେଖବାର୍ କିନି ଦେଖି ପକାବି ମୋର୍ ଭିଡିଓରେ। ତ ଏଟାକେ କାଢ଼ି ଦେମା। ଏଟା ଖାଏସନ୍ କିନି ମା। ଖାଇବେ କି କେନ୍ତା କରବେ ଯିବା। ସବୁକେ ରଖିଦେନି ବୋଲ ତ, ଯେନ୍ଟା କୁଲୁଥ୍ ମାନେ ଥିବା ବେଲେ ଖାଇବେ ବେଲେ ଖାଇବେ, ନାଇଁ ତ ଫିକ୍ମି। ଆଉ ଏଇଟା କିନି ମୁଇଁ ଥିଲ୍ ରୁକବାର୍ ଲାଗି ବୋଲିକରି କିନି ତାର୍ ମାନେ ହେଟା ଖାଲି କରନି ହେ ଡେକ୍ଚିଟା ଆମର୍। ଆର୍ କେନ୍ ଆଡ଼େ ଫେର୍ ଅସ୍କଟ୍ କରମି ବୋଲିକରି ଭାବନି, ଆର୍ ହେଟା ତ ଫିକବାର ଅଛେ ଅଲରେଡ଼ି, ଅଧା ଥିର୍ ଆର୍ ଅଧା ରଖବାର ଅଛେ, ଯେନ୍ଟା କି ଭାତ୍ ଯେତେବେଲେ ପଖଲାମୁ କିନି ଗାଁ ରାତିରେ ସେଟାକେ ମୁଇଁ ଦେସୁଁ ଆରୁ କିନି ପଖଲାସୁଁ। ତ ଏଇଟା କିନି ଥିର୍‌କେ ଗଲି ଫିକି। ଆରୁ ରଖିଥିବ କାଣା ବେଶୀ ଥିର୍ ଫିକି ବେଲେ ରଖିଥିବ ବେଲେ, ରାତି ଫେର୍ ଫିକି ଗଲା ବେଲେ ବହୁତେ ହେଇଯାସି ଥିର୍ ପାଏନ୍ ବେଲେ କିନି କାଣା ଘରେ ପୂର୍ଣ୍ଣ ହେଇଯିବାନ ପୁରା। ତ ଏଇଟା କିନି ଦେଖନ୍, ଏଇଟା ଛୋଟ୍ ଛୋଟ୍ କରି ହିରି କରି କଟା ହେଇଛେ ବୋଲିକରି କହୁଥିନି, ଆର୍ କିନି ଏଇଟା ଦେଇଦେମା ଏବେ। ତ ଭଏସ୍‌ଟା କାଁ ହେଲା ଯେ ଦେଇଦେନି ଜାନିଛନ୍ କାଁ? ଛୁଆମାନେ କିନି ରୋଡ଼ାରୁଡ଼ି କରୁଥିଲେ ଆର୍ କିନି, ତ ସେଥିର୍ଲାଗି ବୋଲିକରି କିନି ଭଏସ୍ ହେଲେ ଦେଇଦେସି, ତାର୍ ମାନେ ସେ ନେଚୁରାଲ୍ ଭଏସ୍‌କେ ମ୍ୟୁଟ୍ କରିଦେଲି ଆର୍ କିନି ଭଏସ୍ ଦେଇଦେମା ବଇନି। ଆଉ ଏଇଟା କିନି ତେଲ୍ ଗରମ ହେଇ ସାରିଲାନ, ଦେଇଦେଇଛେ ବୋଲିକରି କହେନି। ତ ଏଇଟା ଦେଖିପାରୁଥିବେ ଫ୍ରେଣ୍ଡସ୍ ମାନେ, ଯେନ୍ ଗରମ ଲାଗୁଛେ, ରନ୍ଧା ଘରେ ଟିକେ ରହବ ବୋଲେ ବି ବହୁତ ଗରମ। ତ ଏଇଟା କୁଲର୍ ପାଖେ ଟିକେ ଆସି ପର୍ଦା ବି ପୁରା ଉଡ଼ି ଯାସି, ଥଣ୍ଡା ହାୱା ଦେସି ପୁରା ମସ୍ତ। ପୁରା ବାହାରକେ ନେଇଯାଉଛେ ପର୍ଦାଟାକେ। କପଡ଼ା ଲତା ବି ଅଛେ ପଡ଼ିଛେ, ଏଟା ମାନେ ଚଉକିନି। ପହେଲା ରନ୍ଧା ବଢ଼ା କରିଦେସି ଆଉ କଥାବାର୍ତ୍ତା ଟିକେ ଲାଗ୍ମା, ତାପରେ ଯାକର୍ ଘରର୍ କାମ୍ ତ ହେନ୍ତା ବି କରୁଛୁଁ ନା ସବୁବେଲେ। ତ ଆଜି କିନି କାନଟା ନି ପିନ୍ଧବାର୍ ନ, ପୁରା ବହୁତ ଗରମ ଲାଗୁଛେ ଆର୍ କାଣା କାନଟା ପିନ୍ଧବ? ଗୋଟେ ବର୍ଷା ହେଲେ ତ ଚିଲିମିଲି ଲାଗିଯାସି, ଘୁମରି ଘୁମରା ହେଇଯାଇଥିଲା ଏଥର ହାତେ ବି କିନି ବହୁତ ପୁରା। ଏବେ ଟିକେ ହେଲେ କ୍ଲିନ୍ ହେଲାନ, ପୁରା ସଫା ହେଲାନ, ନାଇଁ ତ ପୁରା କଲିଆ ହେଇଯାଇଥିଲା ପୁରା ହାତ। କାଁ କର୍ମା, ଘୁମରି ରଖିନି ଏଟା। ପାଏନ୍ ପଡ଼ଲେ ବେଶୀ ହେସି, ପାଏନ୍ ଘୁମରି ଦେଖିବେ। ତ ଫ୍ରେଣ୍ଡସ୍, ଏଟା ଦେଖୁନ୍, ଆମର୍ ବାଏର୍ କେନ୍ତା ଚକାଚକ୍ ହେଇଗଲାନ। ଆଉ ବର୍ଷା ତ ହଉଛେ ଆମର୍ ଆଡ଼େ, ଆପଣମାନଙ୍କର ଆଡ଼େ କେନ୍ତା ବର୍ଷା ହଉଛେ? ଆଉ ଆମର୍ ମାୟା ଗଛ୍ ଦେଖେଇଦେମି, ଚାଲନ୍ ଆପଣମାନକେ। କେନ୍ତା ହେଇଛେ ଦେଖୁନ୍ ଗେଟ୍। ଗେଟ୍ ଭଲ୍ ହେଇଛେ ନି କହ? ଏଟା ସେ ଭାଡୁଲ୍ ଗଛ୍‌ର ଗେଟ୍ ବନେଇ ଦେଇଛନ୍। ତୁଲସୀ ମାତା ଏଇଠି। ଆଉ ଏଟା କିନି ମା ଦେଇ ଦେଇ ସାରିଲେନ ମଞ୍ଜି ମାନେ ଏଇଟା। ଦେଖୁନ୍। ଏଟା ଜନି, ଏଟା ବି ଜନି ଏକା ଦେଇଛନ୍। ଦେଖ ମୋର୍ ମାୟା ଗଛ୍। ଜଗେଇଥିଲା ବେଲେ କେଡ଼େ ଛୋଟ୍ଟେ ଥିଲା ଆର୍ କେତେ ବଡ଼୍ ହେଇଗଲାନ। ଇହାଦେ ପୁରା ମସ୍ତ ହିସାବେ ଆଁକରି ବାଜିନ୍, ଖରା ମାସେ ପୁରା ନି କହନ ଝାଉଁଲି ଯାଇଥିଲା। ଆର୍ ଇଟା କିନି କୁନ୍ଦ୍ରୁ ଗଛ୍ ଜଗେଇଥିନି କିନି, ସେ କୁନ୍ଦ୍ରୁ ଗଛ୍ ଇଥର ପୁରା ବହୁତ ସୁନ୍ଦର ହେଇକରି ଲହ ଲହ ହେଇକରି ଆଁକରିଛେ। ତ ଆପଣମାନେ ଦେଖିକରି ଏକା ଜାନି ପାରୁଥିବେ ବୋଲେ ତ କେତେ ଆଁକରି ଗଲାନ। ଏଟା ତ ଚାରିଆଡ଼େ ପେହଲି ଯିବା ଯେ ନାଇଁ କହନ, ପୁରା ଅଧା କାଟବାକେ ପଡ଼ବା ଲାଷ୍ଟକେ। ଆଉ ଇଟା କିନି ଚାଲ୍ ଭଲିଆ କରିଦେଇଛନ୍, ଯେନ୍ଟା କି ଯେତେବେଲେ ସେମି ନି ଜଗାମୁ କେଁ, ସେମି ଜଗାଲେ ଇଟା କିନି ଆରାମରେ ଛାଉଣିରେ ରହେବା ବେଲେ ତୁଲି ପାରମୁ, ହେନ୍ତା ଏକା କରିଦେଇଛନ୍। ଏଇଟା ନଡ଼ିଆ ଗଛ୍ ଦେଖୁନ୍ କେଡ଼କି ହେଇଗଲାନ, नारियल का ଗଛ୍। ପାଏନ୍ ବର୍ଷୁଛେ, ବହୁତ ଭଲ୍ ଲାଗୁଛେ। ପାଗଟା ମସ୍ତ କରିଛେ, ସବୁଆଡ଼େ ହେତକର୍ ଗ୍ରୀନ୍ ଗ୍ରୀନ୍ ହେଇଯିବା ଇଆଡ଼େ। ତ ହେଇ ସାରିଲାନ ଅଲରେଡ଼ି, ମୁଇଁ ଆପଣମାନକେ ଦେଖେଇ ଦଉଛେ। ମସ୍ତ ଗ୍ରୀନ୍। ଦେଖୁନ୍, ବର୍ଷା ସିଜନ୍ ଆସିଗଲେ ତାର୍ ଭିଉଟା ଏନ୍ତା ମସ୍ତ ଲାଗ୍ସି ଯେ କିନି ନି କହନ, ଦେଖୁଥିଲେ ଦେଖୁଥା ଏନ୍ତା ଲାଗୁଥିବା ନ ପୁରା। ଏନ୍ତା ଲଟା ମାନେ ଛୋଟ୍ ଛୋଟ୍‌ଟା ଆଁକରିଛେ ପୁରା। ପାର୍କ କେନ୍ତା ଲାଗ୍ସି ମତେ ଇ ଜାଗାକେ ଗଲେ ଜାନିଛ କେଁ? ସବୁଆଡ଼େ ଗ୍ରୀନ୍, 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 ଗ୍ରୀନ୍। ଦେଖିପାରୁଥିବେ। ଆମର୍ ଘରର୍, ତାର୍ ମାନେ ଆମର୍ ପଡ଼ାରୁ ଟିକେ ବାହାରକେ ଆସ୍ବେ ବେଲେ କିନି ଖାଲି ଗଛ୍ ଗୁଛା। ତ ଭିତରେ ପଡ଼ା ଅଛି। ଏଟା ସାଇଡ୍ ସାଇଡ୍ ମାନକେ ଗଛ୍, ଗଛ୍, ଗଛ୍ ତ ଦେଖି ପାରୁଥିବେ ଆପଣମାନେ, ସବୁବେଲେ ଦେଖୁଛେଁ ଆଉ। ଇଆଡ଼େ ଏଟା ଜଗଡ଼ା ଜୁଗଡ଼ି ପକାସୁଁ, ଏଟା ଇଆଡ଼କେ ଆସ୍ଲେ। ଆଉ ଏଟା ଛୁଆମାନେ ଏଠାନେ କ୍ରିକେଟ୍ ଖେଲସନ୍। କୁନ୍ଦ୍ରୁକେ ବସେଇ ଦେଇଛେଁ, ନାନୀକେ ନି କହିନ, ନାନୀ ବାଥରୁମ୍ ଭିତରେ ଥିଲେ ତ ନି କହିନ। ତ ସେଟାକେ ପୁଡ଼ପୁଡ଼ା କରି ଭାଜବାର ଅଛେ ଅଲରେଡ଼ି, ଆର୍ ତାପରେ ମସଲା ଢାଲବାର ଅଛେ କିନି, ହେଥିର୍ ଲାଗି ଛାଡ଼ି ଦେଇଛେଁ, ଟିକେ ହଉଥାଉ ପୁରା ଜୋନ୍ ଜୋନ୍ ଟିକେ ଲାଲ୍ ହେଇଥିବା। ଆଉ କଥାବାର୍ତ୍ତା ଲାଗୁନ୍ ଲାଗୁନ୍, ଆର୍ ଭିତରେ ଏତେ ଗରମ ଲାଗୁଛେ ଯେ ତ ମାନେ କହନା। ପାଏନ୍ ଟିକେ ଇହାଦେ ପଡ଼ିଦେଲା ଯେ ଜହ ଗରମ ଲାଗୁଛେ, ନାଇଁ ତ ଟିକେ ଭଲ୍ ଲାଗୁଥିଲା। ଟିକେ ହାବା ମାରଲେ ଟିକେ ଭଲ୍ ଲାଗତା ଯେ, ହାବା ବି ନି ମାରବା, କାଁ କର୍ମା କହନ୍? ହାବା ଟିକେ ମାରତା ବୋଲେ ଭଲ୍ ଲାଗ୍ବା। ତାର୍ ସିଜନ୍ ଆସିଗଲା ନାଇଁ କିନି, ବର୍ଷିବା ହେତ୍ କରି। କାହା କାହାକେ ବର୍ଷା ମାସ୍ ଭଲ୍ ଲାଗ୍ସି ଆର୍ କାହାକେ ଖରା ମାସ୍ ଭଲ୍ ଲାଗ୍ସି, ମତେ କମେଣ୍ଟ କରବେ ହାଁ। ମତେ ତ ଖରା ମାସ୍ ବିଲକୁଲ୍ ଭଲ୍ ନାଇଁ ଲାଗେ ରେ ବୁଆ। ବର୍ଷା ମାସେ ପଛ୍ କରି କିନି ଟିକେ ହେଲେ ଭଲ୍ ଲାଗ୍ସି। ଟିକେ ବେଲେ କିନି ବେଶୀ କରି ଥଣ୍ଡା ମାସେ ଭଲ୍ ଲାଗ୍ସି। ବର୍ଷା ମାସେ ବି କିନି ପାନି ପିଚିର୍ ପାଚିର୍ ପିଚିର୍ ପାଚିର୍ ହଉଥିବା ନ, ଯେ ସେଟା ବି ଟିକେ ଭଲ୍ ନାଇଁ ଲାଗେ, ପୁରା ପୁହରା ହେନ୍ତା ଲାଗ୍ସି। କପଡ଼ା ଲତା ଓଦା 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 ଲାଗୁଥିବା ବେଲେ ଭଲ୍ ନାଇଁ ଲାଗେ। ଥଣ୍ଡା ମାସ୍ ବେଟର୍ ଅଛି ପୁରା। ଆରାମସେ ରାଏତ୍ ହେଲେ କମଲ୍ ଢାପି ଢୁପାଇ କରି ଶୁଇଦିଅ। ଆର୍ ଇ ଗରମ୍ ମାସ୍ କାହିଁ ଆଏଲା ବୋଲସୁଁ ପୁରା। ଆଜି କେହି ବି ନାଇନ ଇଆଡ଼େ ଯେ ପୁରା ଖାଲି ଖାଲି ଲାଗିଯାଉଛି ପୁରା। ଛୁଆମାନେ କେହି କ୍ରିକେଟ୍ ବି ଖେଲି ନାଇଁ ଆଏବାର୍, ସ୍କୁଲ୍ ମାନେ ଖୁଲଲାନ ତ ପଢ଼ାପୁଢ଼ି କରବେ କି କ୍ରିକେଟ୍ ଖେଲି ଆଇବେ କହ? ଟିଉସନ୍ ଯିବେ ଏତେ ଟାଇମ୍ରେ, ବେଲେ ଆର୍ କାଣା ଛୁଆମାନେ କ୍ରିକେଟ୍ ଖେଲି ଆସିବେ? ଚାଲ ଯିମା ଘରେ ଏବେ, କାଁ ହେଲା ଯେ ବସେଇ ଦେଇଛେଁ ବେଲେ କିନି ପୁଡ଼ି ଯାଉ, ପୁଡ଼ିଗଲେ ମୋର୍ ଏକା ମେହନତ ହେବା, ଫେର୍ ଡବଲ୍ କାଣା ଗୋଟେ ଭାଜିବାକେ ପଡ଼ବା ବେଲେ ବେଟର୍ ଯିବାରଟା ଜଲ୍ଦି ଜଲ୍ଦି। ଲାଇନ୍ ସାୟଦ୍ ପଲେଇଛି ଏନ୍ତା ଲାଗୁଛି। ତ ଭାବୁଥିନି ଯେ ଲାଇଟ୍ ପଲେଇଛେ କେଁ ରେ ବୋଲି ଭାବୁଥିନି, ଦେଖଲା ବେଲେ ଲାଇଟ୍ ବି ନାଇଁ ଯିବାର୍। ତ ଦେଖୁନ୍, ଏନ୍ତା ଏକା ହେଇଛେ ବୋଲେ ତ ଯେନ୍ତା ଚାହୁଁଥିନି ହେନ୍ତା ଏକା ହେଇଛେ, ବେଶୀ ତାର୍ ମାନେ ପୁଡ଼ା ପୁଡ଼ି ବି ନାଇଁ କରି। ତ ଇନ କିନି ସବୁ ଦେଇଦେମି, ଟମାଟର୍, ନୁନ୍, ମିର୍ଚା, ମସଲା କରି କରି ହଲ୍ଦି ହୁଲ୍ଦା, ମିର୍ଚା ଗୁଣ୍ଡ ସବୁ ଦେଇଦେମି ଆର୍ କିନି ଏନ୍ତାରେ ଭାଜ୍ମି। ଆଉ ଆମେ କିନି ପ୍ରାୟ ହିଁ ଏନ୍ତାରେ ଭାଜ୍ସୁଁ ବୋଲେ ତ ଭଲ୍ ଲାଗ୍ସି। ଦାଏଲ୍ ଆଉ ଏନ୍ତା ଭଜା କରବେ ବୋଲେ କିନି ଭଲ୍ ଲାଗ୍ସି। ତ ଅଧା ଲୋକ୍ କିନି ତେଲେ ବି କିନି ତାର୍ ମାନେ ତେଲ୍ ହଲ୍ଦି ଦେଇକରି ବି ଭାଜି ଦେସନ୍ ବୋଲେ ତ, ହେଲେ ମସଲା ଟିକେ ଦେଲେ କିନି ତାର୍ ଟେଷ୍ଟଟା କିନି ପ୍ରାୟ ଅଲଗା ହେଇଯାଏସି ଆର୍ କିନି ବହୁତ ହି ଭଲ୍ ଲାଗ୍ସି। ତ ଏଇଟା କିନି ସିଝବାର୍ ଲାଗି କିନି ଛାଡ଼ିଦେମା, ଯେନ୍ଟା କି ଢାପିଦେମା ଥାଲି ଆଉ କିନି 10-15 ମିନିଟ୍ ପରେ ଦେଖମା ବେଲେ କି ଏନ୍ତା ହେଇଥିବା। ଦେଖୁନ୍, ଏନ୍ତା ଏକା ହେଇଛେ ବୋଲେ ତ। ତ ମୋର୍ ଭଜା କେନ୍ତା ହେଇଛେ ମତେ କମେଣ୍ଟ ବକ୍ସରେ କମେଣ୍ଟ କରବେ, ଭଲ୍ ଭାଜି ଜାନିଛେ କି ନାଇଁ ଯେ। ତ ଏନ୍ତା ଏକା ମୁଇଁ ଭାଜ୍ସି ସବୁ, ଆଉ ମୁଇଁ ଆପଣମାନକେ ସବୁବେଲେ ସେୟାର କରିଛେଁ ବି। ତ ଏଇଟା କିନି ରାତି ହେଇଗଲା ପରେ କିନି ରିହାନ କହେଲା ମତେ କିନି ଅଣ୍ଡା ଭଜା ବୋଲିକେ ଦରକାର ବୋଲିକରି, ଆଉ ଏଇଟା ଦୁଇଟା ଅଣ୍ଡାକେ କିନି ତାୱାରେ କିନି ଭାଜି ଦେଇଛେଁ ଦେଖୁନ୍। ତ ଦୁଇଟା ଅଣ୍ଡାକେ ଭାଜ୍ନି ବୋଲେ କିନି ତାୱାରେ ମସ୍ତ ହେଇଛେ ପୁରା। ତ ତାର୍ ସବୁବେଲେ ଇଣ୍ଟରେଷ୍ଟ ଯେ କିନି ଅଣ୍ଡା ନାଇଁ ତ ଚିକେନ୍ ଖାଏବାର୍। ତ କାଁ କରବ କହ, ପିଲା ବିଶ୍ରିଆ ହେଇଗଲାନ। ତ ସେଥିର୍ଲାଗି କିନି ଇଟା ଦୁଇଟା ଅଣ୍ଡା ଭାଜି ଦେଇଛେଁ, ତ ଦୁଇ ମାଇ ପିଲା ଖାଏମୁ। ତ ଫ୍ରେଣ୍ଡ, ଆଜିର ଭିଡ଼ିଓ ଏତ୍କି ଥିଲା। ଭିଡ଼ିଓ ଭଲ୍ ଲାଗଲେ ଲାଇକ୍, ସେୟାର, କମେଣ୍ଟ କରବେ। ଆର୍ ଚ୍ୟାନେଲ୍ ଯେନ୍ମାନେ ନୂଆ ଥିବେ ସେମାନେ ସବସ୍କ୍ରାଇବ୍ କରବାର୍ ବିଲକୁଲ ନାଇଁ ପାସରିବେ। ତ ଏନ୍ତା ଏନ୍ତା ମୋର୍ ନୂଆ ନୂଆ ଭିଡ଼ିଓ ଯେନ୍ତା ଆସ୍ବା, ତ ଆପଣମାନେ ପ୍ଲିଜ୍ ସବସ୍କ୍ରାଇବ୍ କରିଦେଇଥିବେ। ତ ନେକ୍ସଟ ଭିଡ଼ିଓରେ ଦେଖା ହେମା, ରହିଲି ଫ୍ରେଣ୍ଡସ୍, ବାଏ।